the areas like Chandigarh. Hello friends, good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଭିଡ଼ିଓକେ ଯେନ୍ ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ବି କରିଦେବେ। ଆର୍ ଏଟା ସକାଲୁ ଭୁଜା ଭାଜିଥିଲି, ହଲଦିଆ ଭୁଜା ଯେନ୍ଟା ଉଇଲ୍ ଉଲା ଦେଇକରି, ମିର୍ସିଙ୍ଗା ପତର୍ ଦେଇକରି ଆର୍ ଖାଉଛେଁ। ଆରୁ ଆସ୍ଥା, ଦୀକ୍ଷା ଆର୍ ଆଜ୍ଞାର୍ ଲାଗି ପିଠା କରିଦେଇଥିଲି, ତିନ୍ ଲୋକକେ ହେଲା, ମୋର୍ ଲାଗି ନି ହେଲା ଯେନ୍ତା, ମୁଇଁ ଭୁଜା ମୁଠେ ଖାଇ ଦଉଛେଁ, ମତେ ଭୁଜା ବି ପସନ୍ଦ ଲାଗ୍ସି। ତାର୍ ପରେ ହେଟା ଆସ୍ଥା ପିଠା ଏତ୍କି ନି ଖାଏଁ ବଏଲା, ହେଟା ମତେ ଦେଇ ଦଉଛେ। ଆରୁ ଭୁଜା ମୁଠେ ଖାଇଲେ ବି ମତେ ଭଲ୍ ଲାଗ୍ସି, ଖାଇବୁ ଖା ବୋଲଛେଁ ଆସ୍ଥାକେ ଯେ ନାଇଁ ଖାଏଁ ବଏଲା, ହେଟା ମୁଠେ ନ ନେଲା। ତାପରେ ଏନ୍ତା କରି ମୋର୍ ସକାଲଟା ସରିଯାଇଛେ, ତାପରେ ଆଫ୍ଟରନୁନ୍ ଆସିଯାଇଛେ। ଇହାଦେ ଇଟା ଭାତ୍ ଦାଏଲ୍ କରିଦେଲିନ, ଲଞ୍ଚର ଲାଗି ଇଟା ମୁଇଁ ରେଡ଼ି କରିଛେଁ। ତ ଭାତ୍ ଦାଏଲ୍ କରିଦେଲିନ, ଚନା ଆଲୁ ଆରୁ ବାଇଗଣର ତରକାରୀଟେ କରିଦେଇଛେଁ। ଯେନ୍ ତିଆସି ଚନା ବୁତରିଥିଲି ସେଟା ଥିଲା, ତ ସେଟାକେ ତରକାରୀ କରିଦେଇଛେଁ। ତ ଇଟା ଖିରି ଟିକେ ବସେଇ ଦେଇଛେଁ ଫ୍ରେଣ୍ଡସ୍ ମାନେ, ଗୁରସ୍ ଥିଲା କାଲିର, ମାଛ୍ ଖାଇଲି ତ ଗୁରସ୍ ମାନେ ନି ଦିଏ ମୁଇଁ, ତ ଗୁରସ୍ ନି ଦେଇ ପିଇବାର୍ ଲାଗି। ରାତି ବି ଖାଇଲୁ, ଯେନ୍ଟା କି ଥରିକେ ରିନ୍ଧି ଦେଇଥିଲି। ତ ଇହାଦେ ଇଟା ସେ ଗୁରସ୍ ରହିଯାଇଥିଲା, ତ ଆଜିର ଗୁରସ୍ ମିଶେଇ କରି, ଦୁଇ ଦିନର ଗୁରସ୍ ମିଶେଇ କରି ଇଟା ଖିରି ଟିକେ କରିଦଉଛେଁ। ତ ପ୍ରେସର କୁକର୍‌ରେ ହେଟା ଚାଉଲକେ ତ ଦେଇ ଦେଇଥିଲି, ଆରୁ ଖିରି ଚାଉଲକେ ଟିକେ ବାଗିର୍ କରିଛେଁ, ଆରୁ ସେଟା ଗୁରସ୍ ଥି ପକେଇ ଦେଇଛେଁ, ଚିନି ଦେଇ ଦେଇଛେଁ, ନୁନ୍ ଟିକେ ବାଗିର୍ ଦେଇ ଦେଇଛେଁ, ତାର୍ ଟେଷ୍ଟ ଟିକେ ବଦଲେଇ ଦେସି। ଆର୍ ଏଟା ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଏଟା କାଜୁ ଆର୍ କିସମିସ୍ ଆନିଛେଁ ପକେଇ ଦେବାର୍ ଲାଗି। ବେଶୀ ନି ବନାବାର୍, ଦେଖି ପାରୁଥିବେ ଏବେ ଆପଣମାନେ। ଯେତେ ଗୁରସ୍ ଥିଲା, ସେ ଗୁରସ୍ ଥିନ ଖାଲି ଏଟା ଚାଉଲକେ ଦେଇ ଦେଇଛେଁ, ପାଏନ୍ ପୁନି ନି ଦେବାର୍। ଚାଉଲ୍ ଖିରି ବହୁତ ଦିନୁ ନି କରିଥି, ତ ହେଥିର୍ କରିଦେସି ଟିକେ ବୋଇଲି। ଆର୍ ଏଟା ଚନା ଆଲୁର ତରକାରୀ ଏଟା। ଆର୍ ଏଟା ଦାଇଲ୍ କରିଦେଇଛେଁ, ଭାତ୍ ବି ହେଇଗଲାନ। କି ଗରମ ଲାଗୁଛେ ଯେ ଟିକେ ଏନେ ରାନ୍ଧି ଦଉଛେଁ, ଫେନ୍ ତଲେ ଯାଇକରି ବସି ଦଉଛେଁ। ଏଟା ଆଜ୍ଞା ଇହାଦେ ଆସଲେ, ସ୍କୁଲରେ କାମ ଟିକେ ଥିଲା ଯାଇଥିଲେ। ଏଟା ଭେଜିଟେବଲ୍ସ ଘିନି ଆନିଛନ୍। ଏଟା ସାବୁନ୍, ଧୂପକାଠି, ଏଟା ସେ ମଶା ପଲାବା ଧୂପକାଠି ବୋଧେ, ଏଟା ଧରି ଆସିଛନ୍। ଆରୁ ଏଟା ଚାହା ପୁଡ଼ିଆଟେ, କିଏ ଆସଲେ ଗଲେ ଦେବାର୍ ଲାଗି ଏଟା ଆନିଛନ୍। ଆଉ ଏଟା ଡିଟରଜେଣ୍ଟ ପାଉଡରଟେ ଆନିଛନ୍। ଇ ନାଇଟି ଯେନ୍ ପିନ୍ଧୁଥିଲି, ସିଲେଇ ଖୁଲି ଯାଇଛେ, ତ ଏଟାକେ ଟିକେ ସିଲେଇ ଦେମା। ତାପରେ ଏଟା ସେ ନାଇଟି ସିଲାମି ବୋଲିକରି ସୁଜି ଥି ସୂତା ଗଲଉଛେଁ, ରେଡ଼ି କରିଦଉଛେଁ, ସିଲାସୁଲି କରିଦେମି ନ ବୋଲିକରି ସେ ନାଇଟିକେ। ତଲି ଆଡ଼େ ବି ବବିନରେ ସୂତା ଗୁରେଇ କରି ହେଟା କେସ୍‌ରେ ଲଗେଇ କରି ତଲି ଆଡ଼ୁ ସେଟ୍ କରିଦେଲି। ତାରପରେ ଏଟା ସୂତା ସବୁ ବାହାର କରିଦେଲି ନ, ଆଉ ଏଟା ସିଲେଇ ଦଉଛେଁ। ବୁଲି ବୁଲି ସିଲେଇ ଦେଲେ ବି ଭଲ୍ ହେସି। ଆରୁ ଘରେ ମେସିନ୍‌ଟେ ଅଛେ ବୋଲି କେନ୍ ଫଟା ଟୁଟା କେତେବେଲେ କେନ୍ଟା ଖୁଲିଗଲେ ଇହାଦେ ଆରାମସେ ସିଲେଇ ହଉଛେ, କେନ୍‌କେ ନେବାର୍ ନି ପଡ଼ବାର୍। ଆରୁ ମୁଇଁ ଶିଖିଛେଁ, ବ୍ଲାଉଜ୍ ଶିଖିଛେଁ ସିଲାବାର୍, ଡ୍ରେସ୍ ସିଲାବାର୍ ଶିଖିଛେଁ। ମୋର୍ ଗୁଟେ ଡ୍ରେସ୍ ପିନ୍ଧସି ବି, ସେଟା ମୁଇଁ ସିଲେଇଛେଁ। ଆଗରୁ ତ ଥରେ କପଡ଼ା ଆନିଥିଲି ଆର୍ ନାଇଟି ବି ସିଲେଇଥିଲି ଏନ୍ତା। ଇଟା ଘିନି ଆନଲା ନାଇଟି, ସିଲେଇ ଖୁଲି ଯାଇଛେ, ତ ସେଥିର୍ଲାଗି ସିଲେଇ ଦଉଛେଁ। ଘରେ ଥିଲେ ବହୁତ ସୁବିଧା ଲାଗୁଛେ ଇହାଦେ, କେନ୍ଟା ଟିକେ ସିଲାସୁଲି କରବାର୍ ଲାଗି। ଆସ୍ଥା ଦୀକ୍ଷା ଲାଗି ସାନ୍ ସାନ୍ ଥିଲେ ବେଲକେ ଫ୍ରକ୍ ମାନେ ବି ସିଲେଇ ଦିଏଁ, ପିନ୍ଧନ୍। ଏନ୍ତା ଖରା ମାସେ ପିନ୍ଧବାର୍ ଲାଗି ଫ୍ରକ୍ ଟାଇପ୍‌ର। ଆରୁ ଟିକେ ତ ହେଟା ସିଲେଇ ଖୁଲିଛେ, ହେଲେ ଇ ମୁଡ଼ସୁ ସେ ମୁଡ଼ସା ତକ୍ ଟିକେ ସିଲେଇ ଦଉଛେଁ। ଆଉ ବ୍ଲାଉଜ୍ ସିଲାସି, ବାକି ସବୁବେଲେ ନି ସିଲାବାର୍ ବୋଲି ଟିକେ ଫିନିସିଂ ନି ହୁଏ। ଆଉ କପଡ଼ା କାଟି ଦେସି ବେଲେ ଖରାପ୍ ହେଇଯିବା ବୋଲିକିରି ଡର୍ ଲାଗ୍ସି ଆଉ ନି ସିଲେଁ। ତଥାପି ଗୁଟେ ଦୁଇଟା ସିଲାଲେ ଭଲ୍ ହେବା ବୋଲିକିରି ସିଲାମି ବୋଲିକିରି ଭାବୁଛେଁ। ଅଲଗା କେନେ ଦେବାର୍ ଅପେକ୍ଷା ନିଜେ ଡେଲି ୟୁଜ୍‌ର ଲାଗି ତ ହେଲେ ସିଲାମି। ତ ଯେଭେ କପଡ଼ା କାଟଲେ କି ବ୍ଲାଉଜ୍ ସିଲାଲେ ଆପଣମାନଙ୍କୁ ଦେଖାମି। ତାପରେ ଏଟା ସିଲେଇ ସାଇଲେ ଯାଉଁ ଖାନା ପିନା କରିଦେମା, ଲେଟ୍ ହେଇଗଲାନ। ଆରୁ ଏଟା ବାଢ଼ି ଦଉଛେଁ ଦୀକ୍ଷାର୍ ଲାଗି ଭାତ୍। ଦୀକ୍ଷା ଆଜକା ଏଥି ପରେ ଭାତ୍ ଖାଏବା, ଏଥି ଯେତେ ଧରାବା ହେତେ ଭାତ୍ ଖାଏବା। ତ ସେଥିର୍ ଲାଗି ଏଥି ମାପ୍ କରଛେଁ ଏଟା। ଦେଖୁନ୍। ଦୀକ୍ଷା ଇଟା ଗଛେ ପାଏନ୍ ଦଉଛେ ଇଟା ତାର୍ ବାପାର୍ ସାଙ୍ଗେ। ଇହାଦେ ଇଟା ଦୀକ୍ଷା ପାଏନ୍ ଦଉଥିଲା ତାର୍ ବାପାର୍ ସାଙ୍ଗେ। ଯେନ୍ତା ହଉ ଦୁଇ ଚାରିଟା ଗଛ୍ କୁଟ୍ ଅଛେ ତ ପାଏନ୍ ଟିକେ ଦେଇ ଦଉଛନ୍। ମଟର୍ ଅନ୍ ଅଛେ କିନି ଇହାଦେ, ବେଲେ ଦେଇ ଦେସୁଁ ଭାବିଲେ ଆର୍ ଦେଇ ଦଉଛନ୍। ଏନେ ବହୁତ ବଢ଼ିଆ ପବନ ମାରୁଛେ ଇଟା, ବହୁତ ଭଲ୍ ଲାଗୁଛେ। ପଦମପୁର ଆଡ଼େ ବର୍ଷା ହେଇଛେ ବୋଲଛନ୍। କହୁଛନ୍। ଆଜ୍ଞା ତ କହୁଥିଲେ, କହୁଛନ୍। ତାପରେ ଇଟା ଡିନର୍ ଲାଗି ବନଉଛେଁ ଫ୍ରେଣ୍ଡସ୍ ମାନେ, କଖାର୍ ବରିକେ ଭାଜି ଦଉଛେଁ ନ, ଆରୁ ପଖାଲ ଭାତ୍ ଦୁରା ଉହ୍ଲେଇ ଦେଇଛେଁ। ତ ସେଥିର୍ ଲାଗି କଖାର୍ ବରି ଆରୁ ପାତଲ୍ ଘଣ୍ଟାକେ ଗୋଳେଇ ଦଉଛେଁ ଚିଟକି କରି ଖାଇବାର୍ ଲାଗି। ବେଲାର୍ ପଖାଲ୍ ବି ଅଛେ, ଆର୍ ଇହାଦେ ବି ପଖାଲ୍ ଦୁରା ଇଟା କରିଦେଇଛେଁ। ତ ଏନ୍ତା କରି ଆଜକା ଖାଇଦେମା ନ। ଇଟା ଦେଖୁନ୍, ଇହାଦେର୍ ପଖାଲ୍, ଇଟା ବେଲାର୍ ପଖାଲ୍, ଆର୍ ଇଟା ଚଉଲ୍ ଆର୍ ବିରି ବୁତରେଇଛେଁ, ସକାଲେ ଚକେଲ୍ କରବାର୍ ଲାଗି ଇହାଦେ ଇଟା ବୁତରେଇ ଦେଇଛେଁ। ତାପରେ ଇଟା ଗୁଟେ ଫ୍ରିଜ୍ କଭର୍ଟେ, ଇଟା ସୂତାରେ ବନାଲାଟା, ବୁନଲାଟା ବୋଲୁନ୍ ତ, ସେ କୁରୁସ୍ ଖଡ଼ିରେ ମୋର୍ ଭଉଣୀ ଇଟା ବନେଇଥିଲା, ତ ମୋର୍ ଲାଗି ଗୁଟେ ଇଟା ବନେଇ ଦେଇଥିଲା। ଦେଖୁନ୍, କେତେ ପୁରା ବଢ଼ିଆ କାମ୍ ହେଇଛେ ଇଟା, ସୂତାରେ ଖାଲି ଇଟା ବନେଇଛେ, କେତେ ସୁନ୍ଦର୍ ଦିଶଛେ। ଇଟା ଥୁଆ ହେଇଥିଲା ଆଗରୁ, ପକଉଥିଲି ଫ୍ରିଜ୍ ଉପରେ, ପକଉଥିଲି, ଫ୍ରିଜ୍ର କଭର୍ ଏଇଟା। ତ ଦେଖଲି ଏନ୍ତା ଆଜି ଏଇଟା ଗୁଟେ ଠାନେ ଥିଲା, ତ ବାହାର୍ କରିଦେସି, ପକେଇଦେସି ହେଲେ ଭାବଲି, ଆର୍ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି ବୋଇଲୁ। ଦେଖୁନ୍, ଏଟା ଚାର୍ ଖୁଟିଆ ଯେନ୍ ବୋଲଛେ, ହେନ୍ତା କରି ପହେଲା ଗନ୍ଥିଛେ, ତାପରେ ଜଏଣ୍ଟ ହେଇଛେ ଏଟା ସବୁ। ତ ସେଥିର୍ ଲାଗି ଆପଣମାନଙ୍କୁ ହେନ୍ତା କରି ଦେଖେଇ ଦଉଛେଁ ଟିକେ, କେତେ ବଢ଼ିଆ ଦିଶଛେ ଦେଖୁନ୍। ଏଟାକେ ଇହାଦେ ଫ୍ରିଜ୍ ଉପରେ ଦେଇଦେମା। ମାସେ ଉପରେ ଲାଗିଯାଏସି ଗୁଟେକେ ବନାବାର୍ ଲାଗି ଏଟା। ଖାଲି ବସିକିରି ଗନ୍ଥୁଥିଲେ ତ ପୁରା 10-12 ଦିନେ ସରିଯିବା। ହେଲେ ରନ୍ଧା ବଢ଼ା ସବୁ କରି କରି ଗନ୍ଥଲା ବେଲକେ ତ ଟାଇମ୍ ଲାଗ୍ବା ଏକା। ମତେ ବି ବନେଇ ଆଏସି। ଏବେ ହଦରା ଲାଗୁଛେ ବନାବାର୍ ଲାଗି। ଏଟା ବହୁତ ଦିନୁ ବନେଇ ଦେଇଥିଲା, 10-12 ବର୍ଷ ହେଇଗଲାନ ଏଟା ବନାବାର୍। ତ ମତେ ବି ବନେଇ ଆଏସି। ବାକି ଉଲ୍ କଣ୍ଟାର କିଛି ଜିନିଷ୍ ବନେଇ ନି ଜାନେ, ଯେନ୍ ସୁଇଟର୍ ବୁନାସନ୍, ସୁଇଟର୍ ବୁନସନ୍, ସରି। ତ ସେନ୍ତାଟା ମାନେ ମତେ ନି ଆସି। କୁରୁସ୍ ଖାଡ଼ିର ଜିନିଷ୍ ମାନେ ଟିକେ ବନେଇ ବୁନା ଆଏସି, ଆରୁ ଉଲ୍ କଣ୍ଟାର ଯେନ୍ଟା ଟିକେ ନି ଆସେ ମତେ ବନେଇ। ତ ଦେଖୁନ୍, କେତେ ବଢ଼ିଆ ଦିଶଲା ଉପରେ ପକେଇଦେଲି ଯେ। ତାର୍ ପରେ ଯୋଉ ପାତଲ୍ ଘଣ୍ଟା ଆମର୍ କେନ୍ତା ହେଇଛେ ଯେ ଟିକେ ଦେଖିଦେମା, ଯେନ୍ ଗୋଳେଇଛୁଁ ଟା। ତ ଫ୍ରେଣ୍ଡସ୍, ଦେଖିଲେ ତ ଏଇଟା ମୁଇଁ ପଖାଲ୍ ଭାତ କରିଦେଇଛେଁ, ଆଉ ପୁରା ପାତଲ୍ ଘଣ୍ଟା ଗୋଳେଇ ଦଉଛେଁ, ଚିଟକି କରି ଖାଇ ହେବା ଏଇଟା ବରି ସାଙ୍ଗେ। କଞ୍ଚା ମିର୍ଚା ଆନିଛନ୍ ଆଜ୍ଞା। ଏଇଟା କଞ୍ଚା ମିର୍ଚା ଆରୁ ଧନିଆ ପତର୍ ଅଛେ ଏଠି, ତ ଏଇଟା ଦେଇକରି ଚିଟକି ଦେଇକରି ପଖାଲ୍କେ ଖାଇଦେମା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରିଦେସିନ। ଫେନ୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଦେଖା ହେମା। ସେତ୍କି ବେଲ୍ ତକ୍ ଲାଗି ବାଏ ବାଏ।